ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ନଲିନୀ ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଇ ଚ୍ୟାନେଲ୍କେ, ଯାହାର ନାଁ ମା ସମଲେଇ ସମ୍ବଲପୁରୀ ବ୍ଲଗ୍। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାରୁ ବହୁତ ଭଲରେ ଥିବେ। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ମୋ ଚ୍ୟାନେଲ୍କେ ଯେନ୍ମାନେ ସବସ୍କ୍ରାଇବ୍ କରିଛନ୍, ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ତାଙ୍କୁ ରିକ୍ୱେଷ୍ଟ ହେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ମୋର୍ ଚ୍ୟାନେଲ୍ର ଲିଙ୍କ୍କେ ସେୟାର ବି କରିଦଉନ୍। ଆଉ ଲାଇକ୍ କରବାର୍କେ ବି ନାଇଁ ଭୁଲୁନ୍। ମୋର୍ ଭିଡ଼ିଓମାନେ ଫୁଲ୍ ୱାଚ୍ କରୁନ୍ ଟିକେ, ଆଉ ଭଲ୍ ଲାଗୁଥିବା ବେଲେ ଲାଇକ୍ କରବେ ଆଉ କମେଣ୍ଟ ବି କରୁନ୍। କମେଣ୍ଟ ଦେଖିଲେ ଜାନିଛନ୍ ଏନର୍ଜି ଆଏସି, ଆଉ ଭିଡ଼ିଓମାନେ ଆହୁରି ଭଲ୍ ଭଲ୍ଟା କରବାର୍କେ ବି ମନ୍ ଲାଗ୍ସି। ତ ସେଟା ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ମୁଇଁ ଏଇଟା କହେବାର୍କେ ଚାହୁଁଥିଲି। ଆଉ ମୋର୍ ନା ପୁରୁଣା ଭିଡ଼ିଓମାନେ ବି ବହୁତ ଅଛେ, ସେ ଭିଡ଼ିଓମାନକେ ବି ଟିକେ ଟିକେ ଦେଖବେ। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ ଆଉ ସେୟାର ନିଶ୍ଚୟ କରବେ। ଆଉ ଦେଖୁନ୍, ଇଟା ମୁଇଁ କରୁଛେଁ ଭେଣ୍ଡି ଖଟା। ତ ଭେଣ୍ଡି ଭାଜି ଭୁଜା ଦେଇଥିଲି, ଆଉ ଭେଣ୍ଡି ଭାଜି କରି ବାହାର କରିକରି ତାପରେ ଏଇଟା ଟମାଟରକେ ସନ୍ତଲୁଛେଁ। ଟମାଟର ସନ୍ତଲା ସରିଗଲେ ତାପରେ ଭେଣ୍ଡିକେ ଲଗାମା। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଦେଖୁନ୍, ମୁଇଁ ଭେଣ୍ଡି ଟମାଟର ଖଟା ବନଉଛେଁ। ଆଉ ଆକ୍ଚୁଆଲିରେ ନା, ଆଉ ମୁଇଁ ଭାତ୍ ରାନ୍ଧି ସାରିଥିଲି ନ, ଆଉ ସାନ ନାନୀ ଘରେ ଫୋନ୍ କଲେ କି ଆସୁଛନ୍ କହିକରି। ମୋର୍ ଗୋଟେ ଦିଅରଟେ ଆସୁଛନ୍ ଆଉ ନାନୀ ଘରେ ଆସୁଛନ୍। ତ ସେଥିର୍ଲାଗି ମତେ ଭାତ୍ ଆଉ ଥରେ ରାନ୍ଧଲି। ଆମେ ଆକ୍ଚୁଆଲି ନା ପଖାଲ୍ କରିଦେଇଥିଲୁ। ତ ଦେଖୁନ୍, ଏଟା ପଖାଲ୍ କରିଥିଲି ମୁଇଁ। ଆଉ ନାନୀ ଘରେ ଆସିବେ କହିଲେ, ମାନେ କେହି ଜଣେ ଆସିଲେ ନା ପଖାଲ୍ ଦେବାର୍କେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ମୁଇଁ ଭାତ୍ ଟିକେ ଫେର୍ ବସେଇଦେଲି। ଆଉ ତାପରେ ଭାତ୍ କରିଦେଇଛେ, ଆଉ ଏଇଟା ଦାଏଲ୍ କଲିନେ, ଆଉ ଏଇଟା ଭେଣ୍ଡି ଟମାଟର ଖଟା କରୁଛେ। ଆଲୁ ଝୁନଗା କାଣା କାଣା ଭାଜ୍ମା। ଆଉ ସଡନଲି କହିଲେ ନା ବୋଇଲେ କାଣା ନା ସେ, ଆଉ ମେନଲି ନା ସାନ ନାନୀ ଆଇଁଷ ନାଇଁ ଖାନ୍, ଆଉ ସେ ମୋର୍ ଦିଅର୍ ବି ଆସୁଛନ୍, ସେ ବି ବୋଧେ ନାଇଁ ଖାଇବାର୍ ବାଗି ଲାଗୁଛେ, ଛାଡ଼ି ଦେଲେନ। ଆଗୁ ଖାଉଥିଲେ, ବାକି ଏବେ ଛାଡ଼ି ଦେଇଛନ୍। ତ ସେଥିର୍ଲାଗି ରାତିରେ ଆନମା, ପନିର୍ ଫନିର୍ ଆନମା ରାତିରେ, ଆଉ ଏଛେନ୍ ସାଙ୍ଗେ ସାଙ୍ଗେ ତ ନାଇଁ ମିଲେ। ଆଉ ଗାଁରେ ଜଣକର୍ ବନାସନ୍ ବି, ତାଙ୍କର୍ ପରେ ନାଇଁନ ପନିର୍, ତ ସେଥିର୍ଲାଗି ସନ୍ଧ୍ୟାରେ ଆନମା, ରାତି ବନାମା ପନିର୍ ଫନିର୍ ଟିକେ। ଆଉ ସେନେ ଏନ୍ତା କାଣା କାଣା କରିଦେସି, ବରି ଗୁରା ଭାଜିଦେମା। ବେଲେ ସେଟା ପାଇଲୁ ବେଲେ ସେଟାକେ ଦେଖାଲୁ, ସେ ଦେଖାଲୁ ଯେ ଠିକ୍ ହେଲା କି ନାଇଁ ହେଲା କି ନି। ଫେର୍ ସବୁ ଟେଷ୍ଟ ଲେଖି ଦେଇଥିତା ବୋଲେ ଫେର୍ ସବୁ ଟେଷ୍ଟ, ଅଲ୍ଟ୍ରାସାଉଣ୍ଡ, ଏକ୍ସରେ ସବୁ କରବାକେ ପଡ଼ିଥିତା। ହଁ, ସେଟା ତ କରିଥିଲୁ ନା ସେଦିନ ରିପୋର୍ଟ। ହଁ, ଦେଖି ପକାଲି ଗୋ କାକି, ସେଟା ଆଁଖଟା ପଲେଇ ଗଲା ବଲ। ମୋର୍ ମନଟା ତ ଡାକୁଥାଏ, ରହ ତ ଗାଡ଼ି ହେଲେ ପଚରାମି ଗା, ହେଦିନ ରିପୋର୍ଟଟା ପାଇଛନ୍ କେଁ ବୋଲଛେ। ବେଲେ ସେଟାକେ ଖୁଜୁନ୍ ଖୁଜୁନ୍ ସେ ମୋର୍ ରିପୋର୍ଟ ମୋର୍ ଆଁଖି ପାଇଗଲା। ଦେଖେଇ କରି ଆଇଲୁ। କାଏଁ ହେତ୍କି ଟିକେ ହେଲେ କମ୍ ଭିଡ଼୍ କାକି, ବେଲେ ଜଲ୍ଦି ଟିକେ ଦେଖିକରି ପଲେଇ ଆଇଲୁ। 2.5 ଉପରେ ହେଇଥିଲା ନ, 2:40 ହେଇଥିଲା, ଆଉ ଘରକେ ପହଞ୍ଚିଲୁ। ତମର ହେଟା ମିଟିଂ ଫିଟିଂ ଯାଉଥିଲେ ହେତ୍କି ବେଲେ। ଆମେ ଆଇଲୁ ବେଲେ ବାଟେ ଦେଖଲି। କାଁ? ହଁ। ଯେ କାଁ କରବ, ଯେତେ ଜାଣା ହେଲେ ବି ଆମର୍ ଗାଁର୍ ଲୋକ୍ ବାହାରୁଛନ୍ କାକି। ହଁ, ସେ CRL ବାଲା ବି ତ ହେଇ ଜିନିଷ୍ ଶିଖଉଥିଲା, ନାଇଁ ତ ବାହାରଲି। ହଁ, ସବୁ ଦେଇକରି ତ କରିକରି। ହେଥିନ୍ ତ ନାଇଁ ବାହାରି, 30 ଜଣ ତ କମ୍ପ୍ଲିଟ୍ ନାଇଁ ହେଇପାରୁଛନ୍। ହେଲା। ଇଟା ଯେନ୍ ଆଇଛେ। ଆଉ ଶୁନଲେ, ମୁଇଁ ଜଣେ କାକି ସାଙ୍ଗେ କଥା ଲାଗୁଥିଲି, ଆମର୍ ଗାଁର ଅନ୍, ଆଉ ଦୁର୍ଗତି ନାସିନୀ ଚାରିଟେବୁଲ୍ ଟ୍ରଷ୍ଟର ସେ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର ପ୍ରେସିଡେଣ୍ଟ ବି ଅନ୍, ଆଉ ମୁଇଁ ଭାଇସ୍ ପ୍ରେସିଡେଣ୍ଟ ଏ। ତ ତାଙ୍କର୍ ସାଙ୍ଗେ କଥା ଲାଗୁଥିଲୁ ଇଟା, ଆଉ ସେ ପଚରଉଥିଲେ, ମୁଇଁ ବୁର୍ଲା ଯାଇଥିଲି ତ ସେଥିର୍ଲାଗି ପଚରଉଥିଲେ କେନ୍ତା କେନ୍ତା ହେଲା ବୋଲିକିରି। ତ ସେଟା ମୁଇଁ କହେଲି, ସବୁ ଭଲ୍ ଭଲ୍ ଭାବେ ହେଇଛେ, ସବୁ ମାନେ ଭଲ୍ ବାହାରଲା ସବୁ ରିପୋର୍ଟ ଗୁଡ଼ାକ ବୋଲିକିରି କହେଲି। ଆଉ ନା ଗୁଟେ କଥାଟେ କହେବାର୍କେ ମୁଇଁ ଭୁଲି ଯାଇଥିଲି, ମାନେ ଆପଣମାନଙ୍କର ସାଙ୍ଗେ ସେୟାର୍ ନାଇଁ କରିଥାଇନ। ମୁଇଁ ନା 12 ତାରିଖ ଯେନ୍ ନାନୀ ହଷ୍ଟେଲ୍କେ ଯାଇଥିଲି ନା, 12 ତାରିଖରେ ମୁଇଁ ବୁର୍ଲା ଯାଇଥିଲି। ତ ବୁର୍ଲାରେ ସବୁ ମାନେ ଅଲ୍ଟ୍ରାସାଉଣ୍ଡ ଫଲ୍ଟ୍ରାସାଉଣ୍ଡ କରିଥିଲି, ଆଉ ଆଗର ରିପୋର୍ଟ ମାନେ ସବୁ ଧରିଥିଲି, ସବୁକେ ହଜା ହୁଜା କରି ପଲେଇ ଆସିଥିଲି। ଆଉ 19 ତାରିଖ ଯେନ୍ ଗଲି ନା, ସେଦିନ ସେ ରିପୋର୍ଟ ମାନେ ସବୁ ଫେର୍ ମିଲିଗଲା। ଭଗବାନଙ୍କର ଦୟାରୁ ସେ ରିପୋର୍ଟ ମାନେ ମତେ ଫେର୍ ମିଲିଗଲା। ତ ସେଟା ବହୁତ ଖୁସି ଲାଗଲା। ସେ କଥାଟା ମୁଇଁ ମାନେ ହେ କାକିକେ କହୁଥିଲି। ଆଉ ପାଇଗଲି କାକି, ମୋର୍ ଆଖି ପଡ଼ିଗଲା। ଦେଖୁନ୍, ଏତେ ଦିନ ସପ୍ତାହେ ପରେ ମିଲଲା, ମିଲବାରଟା ବଡ଼୍ କଥା। ଏତେ ପବନ ଦୁଖା, ଏତେ ବର୍ଷା ହେଇଛେ, ତଥାପି ଫେର୍ କିଛି ନାହିଁ। ସେ ରିପୋର୍ଟ ମାନେ ଯେନ୍ତା କି ସେନ୍ତା ଥୁଆ ହେଇଥିଲା। ଇଟା ଗୁଟେ ଚମତ୍କାର କଥା ବାଗିରଟା, ମତେ ବହୁତ ହିଁ ଖୁସ୍ ଲାଗଲା। ସବୁ ପୁରୁଣା ରିପୋର୍ଟ ମାନେ ବି ଥିଲା। ତ ସେଟା କଥା ଲାଗୁଥିଲୁ। ଆଉ ଦେଖୁନ୍, ଇଟା ନାନୀ ମୁନଗା ଶାଗ୍ ଆନିଥିଲେ, ତ ଇଟା ଖଡି ଦଉଛେ। ଆଉ ଖାଇବାର ଟାଇମ୍ ବି ହେଇଯାଇଥିଲା ନ, ତ ଇଟା ମୁନଗା ଶାଗ୍ ମାନେ ଗରମ ଗରମ କଲେ ଭଲ୍ ଲାଗ୍ସି ନା। ତାଙ୍କର୍ ବାରିର ଏ, ବଢ଼ିଆ, ବହୁତ ଟେଷ୍ଟି ଥିଲା ମୁନଗା ଶାଗ୍ଟା। ଆମର୍ ଇନ ଦୁର୍ଲଭ ଏ ବାଗିରଟା ମୁନଗା ଶାଗ୍ଟା, ତ ସେଥିର୍ଲାଗି ଆନଲେ କି ସାଙ୍ଗେ ସାଙ୍ଗେ ମାନେ ଉଡି କରି ଇଟା ଖଡି ଦେଲି ମୁନଗା ଶାଗ୍କେ। କିଛି ନାଇଁ ଦେଇ, ଖାଲି ଲେସୁନ୍ ମିର୍ଚା ଦେଇକରି ଖଡି ଦେଇଛେଁ, ତଥାପି ବହୁତ ଟେଷ୍ଟି ଥିଲା। ଆଉ ଏଇଟା ମୁଇଁ ହେତ୍କି ବେଲେ ଗାଧା ଗୁଧି ନାଇଁ କରିଥାଇନ, ଆଉ ଟିକେ ଲେଟ୍ରେ ଗାଧୁଛେଁ ଇଟା କିଛି ଦିନ ହେଲାନ। ତ ତାପରେ ଇଟା ମୁନଗା ଶାଗ୍ ଖଡି କରି ହେଟା ବାଢ଼ୁଛେଁ ବି, ଲେଟ୍ ହେଲାନ ଖାଏବେ ବୋଲିକରି। ତ ଇଟା ନାନୀ ଆଉ ସେ ମୋର୍ ଦିଅର୍ ଲାଗି ଆଉ ମା'ର୍ ଲାଗି ଇଟା ବାଢ଼ି ଦଉଛେଁ। ତାଙ୍କର୍ ଲାଗି ସମସ୍ତଙ୍କର୍ ଲାଗି ଭାତ୍ ତୁନ୍ ବାଢ଼ି କରି ଇଟା ଖାନା ପିନା ଏଛେନ୍ କର୍ମୁ। ଆଉ ଭାତ୍ ଦାଏଲ୍ ଆଉ କାଣା କହେସନ୍ କି ଭେଣ୍ଡି ଟମାଟର୍ ଖଟା କରିଥିଲି, ଆଉ ମୁନଗା ଶାଗ୍ ରାନ୍ଧିଥିଲି, ଆଉ ଆଲୁ ଆଉ ଇଟା ଝୁନଗା। ଦେଖୁନ୍, କଢ଼େଇରେ ପହେଲା ଭାଜିଦେଲି, ତାପରେ ଇଟା ତାୱାରେ ଭାଜିଲି। ଆଲୁ ଆଉ ଝୁନଗାକେ ଭଜା ବନେଇଥିଲି, ଭଜା ଭଜି ଭାଜିଥିଲି, ବାସ୍ ହେତ୍କି ହିଁ କରିଥିଲି। ଏଥରକ ଚାରିଟା ବାପ ଧରିଛୁ, ଆର୍ ଜୋର କରିଦଉଛୁ। ଏ ବଗି, ଫୋନ୍ ଧରିଛୁ, ତୋର୍ ମା ନେଇଛନ୍? ନାଇଁ, ନାଇଁ। ପିଉସା, ଫୋନ୍ ତ ଘରେ ଥିସି, କଥା ଟିକେ ବାଗବା ତ ନା। କାଁ ଫୋନ୍ ନାଇଁ ଆନିନ ନା? ନାଇଁ ଆନିନି। ନମ୍ବର ଜାନିଛୁ, ପିଉସା ନମ୍ବର ସୋର୍ କରି ପାରବୁ? ଅଛେ ଏଥି। ସୁଭାଷ କାକାକେ ଲଗେଇ ପାରବୁ? ସୁଭାଷ କାକାକେ କାଏଁ କରତି? ସୁଭାଷ କାକା ମୋବାଇଲ୍ ଥି? ହଁ, ହଁ। ହଁ। ଏ ସୁଭାଷ, ସୁଭାଷ ହୋ, ସୁଭାଷ, ଭଏରା ହେଇଗଲାନ କାଏଁ? ଇବା, ଏ ତୋର୍ ବାଲ୍ କାଟୁଛୁ, ଇବା, ଏ କାଁ ବାଲ୍ ଧରିଛୁ ଲୋ? ଦେଖ ରେ ଇଟା, କେତେ ବାଲ୍ ଥିଲା ତୋର୍ ନାନା। ଏ କାଁ କରିଛୁ ରେ ଇଟା ବାଲ୍? କୋଟେ କାଟି କୁଟା ଦଉଛୁ କେଁ? ଏ ବା, ଆର୍ 2 ଦିନ ତ ଇତି ଧରବା। ଦେଖ। ଏ ସୁଭା। କାଇଁ ଗଲ? ଏ ସୁଭା। ଭଏରା ହେଇଗଲୁନ କାଁ? ମୋର୍ ବାପା। ତ ଶୁନଲେ ଦୁଇ ମା ଝିର କଥାବାର୍ତ୍ତା, ଆଉ ତାକର୍ ଝିକେ ଆଜି କୁଣେଇ କୁଣା ଦେଲେ, ଆଉ କୁଣେଇ କୁଣା ହେଇ ସାରିଲେ, ଆଉ ଏଟା ପକଡ଼ି ମୁଡ଼ି ଦେଇଛେଁ ସନ୍ଧ୍ୟା ବେଲେ, ଖାଉଛନ୍ ଦୁଇଟା। ତ ଏଇଟା ଥିଲା ଆଜିର ଭିଡ଼ିଓଟା। ଭିଡ଼ିଓଟା ଯଦି ଆଜି ଭଲ୍ ଲାଗିଥିବା ଆପଣମାନଙ୍କୁ, ତାହେଲେ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ, ସେୟାର ନିଶ୍ଚୟ କରବେ। ରହିଲି, ଜୁହାର, ଜୟ ମା।